ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ଆପଣମାନକୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ DSR Sambalpuri ବ୍ଲଗ୍‌ରେ। ତ ସାଙ୍ଗମାନେ, ଆଜିର୍ ଭିଡିଓ ମୁଇଁ ଯେନ୍ ନେଇକରି ଆଉଛେଁ, ସେଟା ନୀଲ ସାଗରକର ଯେନ୍ ଫ୍ୟାନ୍ ମାନେ ଅଛନ୍ ଆଉ ଆମର ସମ୍ବଲପୁରୀ ଇଣ୍ଡଷ୍ଟ୍ରିକେ ଯେନ୍ ମାନେ ଭଲ୍ ପାଏସନ୍, ସେମାନଙ୍କର ଲାଗି ବହୁତ ବଡ଼ ଦୁଃଖର ଖବରଟେ ନେଇକରି ମୁଇଁ ଆମର ଚ୍ୟାନେଲରେ ଆଇଛେଁ, ଯେନ୍ଟା କି ହଉଛେ ନୀଲ ସାଗରକର ଯେନ୍ ନୂଆ ଗାନା ବକ୍ତର ଟିଜର ଆପଣମାନେ ଦେଖି ସାରିଲେନ, ବହୁତ ସୁନ୍ଦର ହେଇଛେ। ପ୍ରଜ୍ୱଲ ଭାଇ ଆଉ ଟୁବୁଲ ଭାଇର ମେହନତ ବି ଲାଗିଛେ ସେଥିରେ, ଆଉ ନୀଲ ସାଗର ତ ଷ୍ଟାର ସିଙ୍ଗର, ତାଙ୍କର ଗାନା ଏ ସେଟା। ତ ସେ ଗାନାକେ କେ ଗୁଟେ କେନ୍ସି ବି ୟୁଟ୍ୟୁବ୍ ଚ୍ୟାନେଲ୍ ହେଉ, ସେ ଗାନାକେ ଲିକ୍ କରି କରି ତାର୍ ଚ୍ୟାନେଲରେ ସେ ଗାନାର ଫୁଲ୍ ସଙ୍ଗକେ ଛାଡ଼ି ଦେଇଛେ। ତ ସେ ଗାନାକେ ମୁଇଁ ଅନୁରୋଧ କରମି ସାଙ୍ଗମାନେ ଯେ ସେ ଗାନାକେ ଯେ ବି ଦେଖବେ, ପହଲା ଆମେ ୟୁଟ୍ୟୁବରେ ସର୍ଚ୍ଚ ମାରୁଛୁ ବକ୍ତ ବୋଲି, କାଏଁ କି ଆମକୁ ଟିଜର ଦେଖବାର ଅଛେ। ଲେକିନ୍ ଆମେ ସେ ଜାଗାରେ ଦେଖୁଛୁ ଯେ ଟିଜରର ପୁରା ଗାନା ବି ଆସୁଛେ। ତ ପୁରା ଗାନାଟା ଲିକ୍ ହେଇଯାଇଛେ ଆଉ ଅପଲୋଡ ହେଇଯାଇଛେ। ତ ସେ ଗାନାକେ ରିପୋର୍ଟ ମାରିଦଉନ୍। ଆଉ ନୀଲ ସାଗରର ଫ୍ୟାନ୍ ମାନକୁ ଖାସ କରି କହେମି କି ମନ ଦୁଃଖ ନାଇଁ କରୁନ୍। 24 ତାରିଖ ଯେନ୍ଟା କି ଟିଜରରେ ଡେଟ୍ ଦିଆଯାଇଥିଲା, 24 ତାରିଖ ଯେନ୍ଟା ଟିଜରରେ ଡେଟ୍ ଦିଆଯାଇଥିଲା, ହେଇ 24 ତାରିଖ ଭିଡିଓ ଆସବା, ବକ୍ତର ଭିଜୁଆଲ ସାଙ୍ଗେ ଆସବା। ବହୁତ ମେହନତ କରି କରି ଭିଜୁଆଲ ବନେଇଛନ୍ ଆମର ପ୍ରଜ୍ୱଲ ଭାଇ, ଟୁବୁଲ ଭାଇ, ଏମାନେ ମାନେ ଯେତେ ମେହନତ କରି କରି ଯେନ୍ ଭିଡିଓ ବନେଇଛନ୍, ଯେନ୍ ଆମର ବହେନ ଅଛନ୍ ନବୀ, ଆଉ ଯେନ୍ ହିରୋ ଅଛନ୍, ଆଉ ବି ଯେନ୍ ଆମର ସ୍ପଟରେ ଥିଲେ, ସେମାନେ ଯେନ୍ ମେହନତ କରିଛନ୍ ଆଉ ସେ ଭିଡିଓ ବନେଇଛନ୍, 24 ତାରିଖ ତାର ଭିଡିଓ ଆସବା। ତ ଟିକେ ଟାକି ଦଉନ୍। ଆଉ ଯେନ୍ ବି ଭିଡିଓ ଏଛେନି ୟୁଟ୍ୟୁବ୍ ଚ୍ୟାନେଲ୍ ମାନକେ ଚାଲୁଛେ, ଯେନ୍ ଗାନା ପୁରା ଗାନା ଆସୁଛେ, ସେ ଗାନାକେ ରିପୋର୍ଟ ମାରି ଦଉନ୍, ଭିଡିଓ ଡିଲିଟ୍ ହେଇଯାଉ ୟୁଟ୍ୟୁବ୍ ନୁ। ଆଉ 24 ତାରିଖ ଫୁଲ୍ ସଙ୍ଗ୍ ଆଇବା ଭିଜୁଆଲ ସାଙ୍ଗେ, ଆଉ ଏତେ ବଢ଼ିଆ ସଙ୍ଗ୍, ଏତ୍କି ବଢ଼ିଆ ଲାଗୁଛେ, ଦେଖବେ ଆପଣମାନେ ଆଉ ଏନ୍ଜୟ କରବେ। ଅରିଜିନାଲ ଜାଗାକେ ଦେଖବେ, ଅରିଜିନାଲ ସଙ୍ଗ୍ ଦେଖବେ, କେନ୍ସି ଡୁପ୍ଲିକେଟ୍ ସଙ୍ଗ୍ ନାଇଁ, କିଏ ଚୁରାଲାଟା ନାଇଁ, କିଏ ଚୁରେଇ କରି ଆନି କରି ଯେନ୍ ଅପଲୋଡ କରିଛେ ସେଟାକେ ଶୁନବାର ବି ଦରକାର ନାଇଁନ। ଆମେ 24 ତାରିଖ ଶୁନମା ବକ୍ତ ଗାନାର ଅରିଜିନାଲ ସଙ୍ଗ୍ ସାଙ୍ଗେ ଭିଜୁଆଲ ଦେଖମା, କେତେ ସୁନ୍ଦର କରିଛନ୍ ଭିଜୁଆଲ, ଦେଖବାର ଲାଗି ଆଖି ତରସି ଯାଉଛେ। ଗୁଟେ କଥା କହେମି, ଯେନ୍ ମାନେ ବି ୟୁଟ୍ୟୁବ୍ ଚ୍ୟାନେଲ ଚଲଉଛନ୍ ଆଉ ଯେନ୍ ମାନେ ବି ୟୁଟ୍ୟୁବର କି ନୂଆ ନୂଆ ୟୁଟ୍ୟୁବ୍ ଚ୍ୟାନେଲ ଖୋଲୁଛନ୍ ବି, ତ କାହାରିର ବି କଣ୍ଟେଣ୍ଟକେ କି କାହାରିର ଭିଡିଓକେ ଚୁରେଇ କରି ଆନି କରି ନିଜର ଭିଡିଓରେ, ମାନେ ନିଜର ୟୁଟ୍ୟୁବ୍ ଚ୍ୟାନେଲରେ ପକାବାର ଯେନ୍ ଚେଷ୍ଟା କରୁଛନ୍ ଆଉ ନିଜର ୟୁଟ୍ୟୁବ୍ ଚ୍ୟାନେଲର ଗ୍ରୋଥ ଲାଗି ଚେଷ୍ଟା କରୁଛନ୍, ସେଟା ନାଇଁ ହେଇପାରେ ଭାଇ। ନିଜର କଣ୍ଟେଣ୍ଟ ଦିଅ, ଅରିଜିନାଲ କଣ୍ଟେଣ୍ଟ ଦିଅ, ନିଜର ଦମରେ, ନିଜର ପାୱାରରେ ଚ୍ୟାନେଲ ଖୋଲି କରି ବତ। କାହାରି ଚ୍ୟାନେଲରୁ କେନ୍ସି ବି ଭିଡିଓ ଚୁରେଇ କରି ସେ ଗାନାକେ ମୁଇଁ ନେଇକରି ମୋର୍ ଥି ପକେଇଦେମି ତ ମୋର୍ ଚ୍ୟାନେଲ ହିଟ୍ ହେଇଯିବା, ଇ ସବୁ ଭାବ ନାଇଁ। ତ ନୀଲ ସାଗରକର ଯେନ୍ ଇ ଗାନା, ବକ୍ତ ଗାନା, ସେ ଗାନା ହିଟ୍ ଗାନା ହେବା, ଏଟା ତ ଗ୍ୟାରେଣ୍ଟି ହେ, ଯେନ୍ଟା କି ଶ୍ରୀରାମ ମ୍ୟୁଜିକର ୟୁଟ୍ୟୁବ୍ ଚ୍ୟାନେଲରେ ହିଁ ରିଲିଜ ହେବା, 24 ତାରିଖ ରିଲିଜ ହେବା। ତ ଭିଡିଓକେ 24 ତାରିଖ ହିଁ ଦେଖମା, ଶ୍ରୀରାମ ମ୍ୟୁଜିକରେ ଦେଖମା। ଅଲଗା କେନ୍ସି ଚ୍ୟାନେଲରେ ବି, ଯେନ୍ ଚ୍ୟାନେଲରେ ଆମର ଗାନା ମାନେ ଆଉଛେ, ସବୁ ଫେକ୍ ହେ, ସବୁ ଲିକ୍ ହେଇଛେ, ଚୁରାଲା ଭିଡିଓ ହେ। ତ ସେ ଭିଡିଓକେ କେହି ନାଇଁ ଦେଖୁଁ, ରିପୋର୍ଟ ମାରିଦେମା, ଆଉ ଅରିଜିନାଲ ଭିଡିଓ ଦେଖମା 24 ତାରିଖ। ମୁଇଁ ବି ଟାକିଛେଁ, ଆପଣ ମାନେ ବି ଟାକିଛନ୍, ଆଉ 24 ତାରିଖ ତ ଆମେ ଟାକମା, ତାର ପରେ ଭିଡିଓ ଆସବା। ତ ଯେତେବେଲେ ଭିଡିଓ ଆସବା, ସେତେବେଲେ ଆମେ ସଭେ ସେ ଭିଡିଓକେ ସେୟାର ମାରମା, ଆଉ ଶ୍ରୀରାମ ମ୍ୟୁଜିକକେ ସବସ୍କ୍ରାଇବ କରି ରଖିଥାଉଁ ଯେ ଯେତେବେଲେ ଭିଡିଓ ଛାଡ଼ବେ ତ ଆମର ମାନଙ୍କର ନିକେ ନୋଟିଫିକେସନ ଆଇବା, ଆପଣ ମାନଙ୍କର ନିକେ ବି ନୋଟିଫିକେସନ ଆଇବା। ଜୟ ମା ସମଲେଇ, ଜୁହାର।